ଆମେ ନା ଇଟା ଟିକେ କିଛି କିଣି ଆସିଛୁଁ ହେଲା, କାକେ ଦେବାର୍ ଲାଗି କହିବି କେଁ? ଅନନ୍ୟାକେ, କେଁ ଯେ କି ନା ସେମାନେ ପୁରା ରୁମ୍ ଛାଡ଼ିକିନା ଯାଉଛନ୍ ନା। ଆଉ ଇଟା ମୋର୍ ଲାଗି ମିଓ ଆମୋରରୁ ପେଷ୍ଟ୍ରି ଆଣି ଦେଇଛନ୍। ଯେନ୍ ଟି-ସାର୍ଟ ଦେଖଉଛେଁ ନା ତମକେ, ଇ ଟି-ସାର୍ଟ ଆଉ ଯେନ୍ କଫି ମଗ୍, ଇୟରିଙ୍ଗ ଦେଇଛୁଁ ଇଟା ଆମେ, ଆଉ ଯେନ୍ ଲିପଷ୍ଟିକ୍ ଅଛେ ନା, ସେଟା ଆମର୍ ଅଲଗା ରୁମମେଟ୍ ଦେଇଛନ୍। ଦେଖ ତ, ସେମାନେ ଯିବେ ନା, ତ ଇଟା ଆମେ ତାଙ୍କର୍ ଲାଗି ପ୍ରିପାରେସନ୍ କରୁଛୁଁ। ଇଟା କଟିଂ ହେଇ ସାରଲା ନା, ମୋର୍ ମୋମୋ ଟିକେ ଦେଖେଇ ଦଉଛେଁ ତମକେ ହେଲା, KFC ବାଲା ମୋମୋ। ଦେଖ, ବନିଗଲା ନା ଇଟା ଆମର୍ ରାଇତା ଆଉ ଫ୍ରାଏଡ୍ ରାଇସ୍। କେଁ ଯେ କି ନା ଯିଏ ଯିବା ତାର୍ ଲାଗି ତ ଟିକେ ବନା ହେବା ନା। ଆଉ ଇଟା ନା ସୋୟା ଚିଲି ବି ଅନା ହେଇଛେ। ସବକର୍ ପ୍ଲେଟ୍ ମାନେ ଟିକେ ଦେଖ ନା, ସବକେ କେନ୍ତା ବାଢ଼ା ହଉଛେ। କେଁ ଯେ କି ମିଶିକିନା ତ ଖାଇବାଟା ବନସି ନା, ଯିଏ ଲାଷ୍ଟରେ ଯିବ ତାର୍ ଲାଗି। ଅନନ୍ୟା, କେନ୍ତା ଲାଗଲା କହ ଟିକେ? ମୁଇଁ ଜାନିଛେଁ ତମକେ ବେଶୀ ଭଲ୍ ଏକା ଲାଗିଥିବା। ତ କାଣା ଆଉ କହେବି କହ ତ? ସକାଲ ବି ହେଲା ନା, ଏବେ ଯାଉଛନ୍ ନା। Bye bye. ତମେ ଏବେ ବ୍ଲଗିଂରେ ପୁରା, ମୁଇଁ ଯେମିତି କହିବି ମୋ ସାଙ୍ଗ ଗୋଟେ ପୁରା ବଡ଼ ବ୍ଲଗର ଅଛି।